Hello guys, welcome to my channel. କେନ୍ତା ଅଛନ୍ ସମସ୍ତେ? ମୋର୍ ନାଁ ହେଲା ରୂପରେଖା। ଆଉ ସତ୍ କହେମି ବେଲେ କିନି ମତେ ଆଜିକା ଟିକେ ଅଜୀବ ଲାଗୁଛେ। ଅଜୀବ ମତଲବ ଯେନ୍ କହେସି କିନି ଡର୍ ନାଇଁ ଲାଗବାର୍, ଲେକିନ୍ ବହୁତ ଅଜୀବ ଲାଗୁଛେ। କାଏଁ ହେଲେ କି ଭିଡ଼ିଓ ନା ମୁଇଁ 2 ମାସ୍ ପରେ ବନଉଛେଁ, ଆଉ ସାୟଦ୍ ମୁଇଁ ଇମୋସନାଲି କନେକ୍ଟ ହେଇଯାଉଛେଁ। କାଏଁ ହେଲେ କହେମି, କାଏଁ ହେଲେ କି 2 ମାସ୍ ମୁଇଁ ଆପଣମାନଙ୍କର ସାଙ୍ଗେ କନେକ୍ଟରେ ନାଇଁ ଥାଇ, ମତଲବ ବହୁତ ଦୂରେ ଥିଲା ଟାଇପ୍‌ରେ ଥିଲି। କାଏଁ ହେଲେ ଯେ ଆପଣମାନେ ବି ଜାନିଛନ୍, ଆଉ ସତ୍ କହେମି ବେଲେ ମୁଇଁ କହି ବି ନାଇଁ ପାରବାର୍, ମତେ ହେନ୍ତା ଲାଗିଯାଉଛେ। କାଏଁ ହେଲେ କି ଦେଖୁନ୍, ମୁଇଁ ତ ଆପଣମାନଙ୍କୁ କହିଥିଲି ନା କି ମୋର୍ +2 ସେକେଣ୍ଡ ଇୟର୍ ଏକ୍ଜାମ୍ ନାଇଁ ହେବାର୍ ତେଲ୍, ଲେକିନ୍ ମୁଇଁ ଇହାଦେ ଫେର୍ ଆସିଛେଁ ଆପଣମାନଙ୍କର ନିକେ କିଛି କହେବାର୍ ଲାଗି, କିଛି ମତଲବ ବହୁତ କିଛି। ଇହାଦେ ଆପଣମାନେ ତ ଜାନିଛନ୍ କି ଇଟା ଧନୁଯାତ୍ରା ଟାଇମ୍ ଏ, ଆଉ ମୁଇଁ ଭାବଲି କି ଦେଖୁନ୍, ହେତ୍କି ଦିନ୍ ବ୍ଲଗ୍ ନାଇଁ ବନାଲି, ହଁ ଠିକ୍ ଅଛେ, ଲେକିନ୍ ଧନୁଯାତ୍ରା ତ ମୁଇଁ ବରଗଡ଼ିଆନ୍ ଟୁକେଲ୍ ଯେହେତୁ ଏ, ଧନୁଯାତ୍ରା ନାଇଁ ଦେଖାନି ବେଲେ ବ୍ଲଗ୍ ବନାବାର କାଣା ଲାଭ, ଭାବି ଦେଖୁନ୍ ତ। ହେଥିର୍ ଲାଗି ମୁଇଁ ଭାବଲି କି ନାଇଁ, ମୁଇଁ ଭିଡ଼ିଓ ଛାଡ଼େ କି ନାଇଁ ଛାଡ଼େ, ଧନୁଯାତ୍ରା ବନାବାର ତ ବାଧ୍ୟ ଏ ପୁରା। ଆଉ ହେଥିର୍ ଲାଗି ମୁଇଁ ଇଟା ଧନୁଯାତ୍ରା ଭିଡ଼ିଓ ବନଉଛେଁ। ତ ମୁଇଁ ନାଇଁ ଜାନି କି ଇଥି ଭ୍ୟୁଜ୍ କେତେ ଯିବା, କାଏଁ ହେଲେ କି ବହୁତ ଟାଇମ୍ ହେଇଗଲାନ ମୁଇଁ ଭିଡ଼ିଓ ନାଇଁ ବନଉଥାଇ, ଆଉ ମତେ ଟିକେ ଅଜୀବ ଲାଗୁଛେ। ଫିର୍ ଭି ମୁଇଁ ସେ ଟାଇମ୍‌କେ ସୋର୍ କରୁଛେଁ, ସେ ଜିନିଷ୍‌କେ, ଆଉ ବହୁତ ମିସ୍ କରୁଛେଁ ଆପଣମାନେ ଯେତ୍କି ମତେ ମତଲବ ସପୋର୍ଟ କରନ୍ କି ରୂପରେଖା ଇଟା କାଣା କରୁଛ, ଏନ୍ତା ବ୍ଲଗ୍ ବନ, ସେଟା ବ୍ଲଗ୍ ବନ ବୋଲିକରି। ଆଉ ହେଥିର୍ ଲାଗି ସେ ଟାଇମ୍ ଟିକେ ଜହ ସୋର୍ ଲାଗି ଯାଉଛେ। ତ ଛାଡ଼ ସେ ସବୁ କଥା, ଇହାଦେ ମୁଇଁ ଫେର୍ ଆପଣମାନଙ୍କର ପାଖକେ ପଲେଇ ଆସ୍ଲିନ, ଆଉ ଫେର୍ ସେ ସବୁ ଜିନିଷ୍ କର୍ମି, ଫେର୍ ସେ ମଜା କର୍ମା, ଫେର୍ ସେ ମସ୍ତି। ଆଉ ସମସ୍ତେ ନା ଫେର୍ ମୁଇଁ ସେ ଭିଡ଼ିଓ ଯେନ୍ ମୁଇଁ କେନା କରୁଥିଲି କିନି 2 ଦିନ 3 ଦିନ ଥରେ ହେନ୍ତା ଛାଡୁଥିଲି, ଆଉ ହେନ୍ତା କେବେ ବି ନା କରେ। ଏବେକା ମୁଇଁ ସବୁଦିନ ଆପଣମାନଙ୍କର ଲାଗି ଅପଲୋଡ଼ କର୍ମି, ଆଉ ହେଥିର୍ ଲାଗି ମତେ ବହୁତ ଖୁସ୍ ଲାଗୁଛେ, ହେଲା। ଆଉ ଇଟା ନାଇଁ ସେ କି ଖାଲି ଧନୁଯାତ୍ରା ବୋଲିକରି ଅପଲୋଡ଼ କରିଛେଁ, ନାଇଁ, ଏବେକା ରୂପରେଖା ସବୁଦିନ ଅପଲୋଡ଼ କରବା, ହେଲା। ଆଉ ମତଲବ ବହୁତ ଦିନ ବାଦ ଆପଣମାନଙ୍କର ସାଙ୍ଗେ କଥା ହେଲାନି ନା, ତ ମତେ ହେଥିର୍ ଲାଗି ମତଲବ ବହୁତ ଖୁସି ଲାଗୁଛେ ବେଲେ ବହୁତ ଖୁସି, ହେଲା। ଆଉ ମୁଇଁ ଭାବୁଛେଁ କି ଇଟା ବ୍ଲଗ୍ କଣ୍ଟିନ୍ୟୁ କର୍ମା, ଆଉ ଯେନ୍ ସବୁ ମିଷ୍ଟେକ୍ କରିଥିଲି ହେ ସବୁ ଜିନିଷ୍ ନାଇଁ, ଆଉ ରୂପରେଖା ସେ ଜିନିଷ୍ ସବୁ ନାଇଁ କରେ। ଆଉ ଗୁଟେ କଥା କହିଦଉଛେଁ, ଇଟା ସବୁ ଗୁଲି ମାର, ଯେତ୍କି ବି ମୋର୍ କଥା ମୁଇଁ ଆସିଲି ଏନ୍ତା ସେନ୍ତା ସବୁ, ହେଲା। ମୁଇଁ କହୁଛେଁ କି ଦେଖୁନ୍, ଏବେକା ଧନୁଯାତ୍ରା ପଲେଇ ଆସ୍ଲାନ, ଆଉ ଆମର୍ ବରଗଡ଼ ଧନୁଯାତ୍ରା ବେଲେ ତ ଆମେ କହିପାର୍ମା ଆମର୍ ଲାଗି ଗୁଟେ ପର୍ବ ଏ। କେନ୍ତା କହ, ପୁରା 10 ଦିନ ତକ୍ ପୁରା ଗୁଟେ ଏନ୍ତା ଗୁଟେ ଅଲଗା ଭାଇବ୍‌ଟେ ଦେସି, ଯେନ୍ କହେସନ୍ କି ଗୁଟେ ଅଲଗା ମାହୋଲ ବନାସି ପୁରା ହେନ୍ତା। ବେଲେ ଆମର୍ ଯେନ୍ ମଥୁରା ନଗରୀ ବନସି, ଗୋପପୁର, ଅମାପାଲି ଯେନ୍ ବନସି, ଇ ସବୁ ଜିନିଷ୍ ମୁଇଁ ଜାନିଛେଁ। ଇହାଦେ ତ ସାୟଦ୍ ମତେ ଲାଗୁଛେ ଟୁରିଷ୍ଟମାନେ ବି ଆସିପାରନ୍ ଦେଖବାର୍ ଲାଗି। ଆଉ ଇହାଦେର୍ କଥା କହେମି ନା ବରଗଡ଼ର, ମତେ ସତ୍ କହେମି ନା ପ୍ରାଉଡ୍ ଫିଲ୍ ଲାଗୁଛେ କି ମୁଇଁ ବରଗଡ଼ିଆନ୍ ଟୁକି ହେଲାନ୍ ବୋଲିକରି। କେନ୍ତା କହ, ଦେଖ, ଏବେକା ଯେନ୍ ଆମର୍ ଇନୁ ହେଇଥିଲା ନା ସେ ରଙ୍ଗୋଲି କମ୍ପିଟିସନ୍, ତାପରେ ଯେତ୍କି ବି କମ୍ପିଟିସନ୍ ମାନେ ହେଲା, ତାପରେ ଆମର୍ ରେମ୍ପ ୱାକ୍ ହେଲା, ଆମର୍ ହ୍ୟାଣ୍ଡଲୁମ୍ ନୁ, ଇଟା ମାନେ ସବୁ ମତେ ବହୁତ ଖୁସି ଲାଗଲା। ମୁଇଁ ଚାହୁଁଥିଲି କି ମୁଇଁ କାସ୍ ଇଥି ସାମିଲ୍ ହେଇପାରତି, ହେଥିର୍ ଲାଗି ତ ପଲେଇ ଆସ୍ଲି ମୁଇଁ। କେତେ ଦିନ ଦେଖବ କହ ତ ଦେଖି ଦେଖି ତ ମତେ ବି ମନ ଲାଗଲା। ମତେ ତ ମୁଇଁ ଚାହୁଁଥିଲି କି ସେ ଯେନ୍ ହ୍ୟାଣ୍ଡଲୁମ୍ ନୁ ଯେନ୍ ସମ୍ବଲପୁରୀ ଶାଢ଼ୀ ରେମ୍ପ ହେଲା କିନି, କାସ୍ ମୁଇଁ ବି ହେନୁ ଥିତି, ମୁଇଁ ବି ଚାଲିଥିତି, ଆପଣମାନଙ୍କର ସାଙ୍ଗେ କନେକ୍ଟ ହେଇଥିତି, ଲେକିନ୍ ନାଇଁ ହେଇପାରଲା। ଲେକିନ୍ ଭାବଲି କି ନାଇଁ, ହେତ୍କି ଦିନ କାଣା ଏନ୍ତା ହେଲା, ଏବେକା ଜାଣା କର୍ମି ତ କର୍ମି, ଏବେକା ବ୍ଲଗ୍ ବନାମି ତ ବନାମି। ତ ହେଥିର୍ ଲାଗି ଫେର୍ ଆସ୍ଲି, ଫେର୍ ବ୍ଲଗ୍ ବନାମି। ଆଉ ଯେନ୍ ଇଟା ସବୁ ହେଲା କିନି, ମତେ ଦେଖିକରି ପୁରା କିସାଲା ଏନ୍ତା ଲାଗିଗଲା ସତେ। କାଏଁ ହେଲେ କି ନିଜର୍ ଜାଗାରେ ହଉଛେ ଆଉ ମୁଇଁ ନାଇଁ ଦେଖେଇ ପାରଲି ବେଲେ ବ୍ଲଗ୍ ବନାବାର କାଣା ଲାଭ କହ ତ, ହେଲା। ତ ଇ ସବୁ କଥା ଛାଡ଼, ଏବେକା ମୁଇଁ ଫେର୍ ଆସ୍ଲି, ଫେର୍ ଧନୁଯାତ୍ରାରେ ମଜା କର୍ମା, ଲେହେଁଟି ବସ୍ମା, ଆଉ ସବୁ ଜିନିଷ୍ ପୁରା ଦୁନିଆକେ ଦେଖାମା କି ଦେଖ ଆମର୍ ବରଗଡ଼ କେନ୍ତା ଜାଗା ଏ ଯେ। ତ ଇ ଭିଡ଼ିଓରେ ଖାଲି ଏତ୍କି ହିଁ କହବାର୍ ଥିଲା, ବେଲେ ଗାଲି ନା ଦେବେ ହେଲା କି ଇ ଟୁକେଲ୍ ଗୁଟେ ବଢ଼ା ହଉଛେ, ଖାଲି ଭିଡ଼ିଓ ଇ ଦିନ ଥରେ ଛାଡ଼ି ଦଉଛେ, ସେ ଦିନ 2 ମାସେ ଥରେ ଛାଡୁଛେ, ଆଉ ଖାଲି କଥା କହୁଛେ ନା, ଜହ କଥା କହୁଛେ। ଲେକିନ୍ ନାଇଁ, ହେନ୍ତା କିଛି ନାଇଁ ହେଲା, ଏଥର ମୁଇଁ ସତେ ଛାଡ଼ମି ହେଲା, ଇଟା ପ୍ରମିସ୍। ତ ତବ୍ ତକ୍ ଲାଗି ଏତ୍କି ହିଁ ମତେ ଭଲ୍ ପାଉଥାଉନ୍, ଏତ୍କି ହିଁ ମତେ ସପୋର୍ଟ କରୁଥାଉନ୍, ଆଉ ନିଜର ଧ୍ୟାନ ରଖୁନ୍। ଟେକ୍ କେୟାର, ତବ୍ ତକ୍ ଲାଗି ଓକେ, ବାଏ।